ତ ବର୍ତ୍ତମାନ ଆଉ ସମୟ ନାଇଁ ନା ଯେ ଦୁଇ ପଦ ଭାଷଣ ଦେବା ଲାଗି। ଖାଲି ଛାତ୍ର ଇସ୍ତାହାର ଲାଗି, ଯେହେତୁ ମୋର୍ ସାନ ଭାଇ ଅଜିତ କହିଲେ ଯେ ବେଶୀ କିଛି ନାଇଁ କହେ, କଳାହାଣ୍ଡିରେ ଗୁଟେ ଆଇନ ମହାବିଦ୍ୟାଳୟ ସରକାରୀଟା ନାଇଁ ଥିବାରୁ, ଯେହେତୁ ମୋର୍ କର୍ଲାପଡ଼ାର ଗୁଟେ ଭାଇ କହିଲେ, ଗରିବ ପରିବାରରୁ ଆଉ ଚାଷୀ ପରିବାରରୁ ବହୁତ ଛାତ୍ରଛାତ୍ରୀ ବିଲଙ୍ଗ କରୁଛନ୍, କଳାହାଣ୍ଡିରେ ଗୁଟେ ସରକାରୀ ଆଇନ ମହାବିଦ୍ୟାଳୟ କଲେ ଆମେ ଓଡ଼ିଶା ସରକାର ପାଖେ ଚିର ଉପକୃତ ହେତୁ। ଆଉ ଗୁଟେ ରିକ୍ୱେଷ୍ଟ, କଳାହାଣ୍ଡିରୁ ଯେତେବେଲେ ବି RI, ଅମିନ ଲାଗି ହଉ କି OAS, OPSC, UPSC ଯେନ୍ ପରୀକ୍ଷା ଲାଗି ବି ଆମେ ଯାଉଛୁ ସମ୍ବଲପୁର 250 କିଲୋମିଟର, 300, 400 କିଲୋମିଟର ଯାଉଛୁ ଭୁବନେଶ୍ୱର, କଟକ। ଯଦି ସବୁ ପରୀକ୍ଷା ଓଡ଼ିଶା ସରକାର ଆଉ କେନ୍ଦ୍ର ସରକାରର ଅଣ୍ଡରରେ ଆମର କଳାହାଣ୍ଡିରେ ଯେହେତୁ ୟୁନିଭର୍ସିଟି ଅଛେ, ସୁବିଧା ଅଛେ, ଯଦି ହେଇପାରବା ଆଗାମୀ ଦିନେ ମୋର୍ କଳାହାଣ୍ଡି ପିଲାମାନେ ସକ୍ସେସ୍ ହେବେ। କାଁ କାଜି ଟ୍ରେନରେ, ବସରେ ରାତି ଅନିଦ୍ରା ହେଇକି ଯେତେବେଲେ ଆମେ ପରୀକ୍ଷା ଦେବା ଲାଗି ଯାଉଛୁ, ସେଥିର୍ ଲାଗି ପରୀକ୍ଷା ହଲରେ ଯେତେବେଲେ ଆମେ ବସୁଛୁ, ଆମର ମୁଣ୍ଡରେ ଆଉ କିଛି ନାଇଁ ରହବାର୍ ନାଇଁ ପେସେନ୍ସଟା। ମୋର୍ ଥାର୍ଡ, ଯେତେବେଲେ ଓଡ଼ିଶା ସରକାର ସବୁବେଲେ ଗୁଣାତ୍ମକ ଶିକ୍ଷାର ବିକାଶ ଲାଗି ପ୍ରାଇମେରୀ ଏଜୁକେସନକେ ପ୍ରାୟୋରିଟି ଦଉଛନ୍, ଆଉ ଗୁଟେ ରିକ୍ୱେଷ୍ଟ କରମି ଓଡ଼ିଶା ଗଭର୍ନମେଣ୍ଟକେ, ବୋଥ ଆମର ଓଡ଼ିଶାର ଚିଫ ମିନିଷ୍ଟର, ବିଲଭଡ ଚିଫ ମିନିଷ୍ଟର ନବୀନ ପଟ୍ଟନାୟକ ସାର୍‌ଙ୍କୁ ଆଉ 5T V K Pandian ସାର୍‌ଙ୍କୁ ଯେ ଯେତେବେଲେ ଗୁଣାତ୍ମକ ଶିକ୍ଷାର କଥା ଉଠୁଛେ, ଯେନ୍ ଡିଷ୍ଟ୍ରିକ୍ଟର ପିଲାକେ ସେ ଡିଷ୍ଟ୍ରିକ୍ଟରେ ଯଦି ଆମକେ ଯଦି ଟିଚର କରାଯିବା, ତାହେଲେ ଲୋକାଲ ଯେ ଲାଙ୍ଗୁଏଜ ପ୍ରୋବ୍ଲେମଟା ହଉଛେ ପିଲାମାନକେ ବୁଝବାର୍ ଲାଗି, ସେଟା ଅନ୍ତତଃ ନେଇ ହେତା। ଆଉ ବେଶୀ କିଛି ନାଇଁ କହେ, ଆଉ ଗୁଟେ ରିକ୍ୱେଷ୍ଟ କରବି, ଯେହେତୁ ଆମେ ସବୁ ଇନେ ୟୁଥ ମାସ ଅଛୁଁ,